ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ମୁଇଁ ରୋଜି, ଆପଣ ସମସ୍ତଙ୍କେ ଭ୍ଲଗ୍ସ ଅଫ୍ ରୋଜି ଚ୍ୟାନେଲ୍‌କେ ସ୍ୱାଗତ ଜଣାଉଛେଁ। ଚାଲୁନ୍, ମୋର୍ ସାଙ୍ଗେ ଆଏଜ୍ ବୁଲି ଆସ୍ବ ଗୁଟେ ନୂଆ ଜାଗାଟେ, ଆଉ ଜାଗାର ନାଁ ହେଲା ଡଟ୍ସି, ଯେନ୍ଟା କି ଆନ୍ଧ୍ରପ୍ରଦେଶର ଓଙ୍ଗୋଲରେ ଅଛି। ତ ଆମେ ଇଟା ଆନ୍ଧ୍ରପ୍ରଦେଶ ଷ୍ଟେସନ୍ ପହଞ୍ଚିକି ଗାଡ଼ିରେ ଇଟା ବାହାରି ଯାଇଛୁଁ ଡଟ୍ସି ଯିବାର୍ ଲାଗି। ଆଉ ଡଟ୍ସିର ଇଟା ରାସ୍ତାର ଭ୍ୟୁ ଦେଖାବାର୍ ଲାଗି ଆପଣକେ ଚାହୁଁଛେଁ, କାଏଁଯେ କି ଇ ରାସ୍ତାର ସାଇଡ୍ ସାଇଡ୍‌ରେ ଦେଖୁନ୍, କେତେ ସୁନ୍ଦର ସେମାନେ ଭେଜିଟେବୁଲ୍ସ ଚାଷ୍ କରିଛନ୍, ଯେନ୍ଟା କି ଆମର୍ ସାଇଡ୍‌ରେ କେବେ ବି ପସିବୁଲ୍ ନୁହେଁ। ଆମର୍ ସାଇଡ୍‌ରେ ବାଡ଼ା ନି ଦେଲେ ଏସବୁ ନି ବଞ୍ଚେ। ତ ଇନେ କିନ୍ତୁ ଏକର୍ ଏକର୍ ତକ୍ ପୁରା ଲମ୍ବିଛେ ଏନ୍ତି ଚାଷ୍, ଭେଜିଟେବୁଲ୍ସ ଚାଷ୍, ଯେନ୍ଟା କି ଆପଣ କି ରାସ୍ତାରେ ବି ଯିବେ, ଦେଖିବେ ବହୁତ ଗ୍ରୀନିଶ୍ ଗ୍ରୀନିଶ୍ ଏରିଆ, ବହୁତ ସୁନ୍ଦର ଲାଗ୍ସି। ତ ଡଟ୍ସି ଆମେ ଇଟା ଯାଇଥିଲୁଁ କିଛିଟା ସାଙ୍ଗ୍ ମିଶିକିରି ଗୁଟେ ଏକ୍ଜାମ୍ ଲେଖବାର୍ ଲାଗି। ତ ଯେତ୍କି ବେଲେ ଆମର୍ ଫ୍ରି ଟାଇମ୍ ଥିଲା, ଆମେ କେତେ କେତେଟା ଜାଗା ବୁଲିଛୁଁ, ସେ ସବୁ ଜାଗା ମୁଇଁ ଦେଖାବାର୍ ଲାଗି ଚାହୁଁଛେଁ। ତ ସେନେ ଗୁଟେ ବଢ଼ିଆ ପାର୍କଟେ ଥିଲା, ଆଉ ସେ ପାର୍କକେ ଆମେ ଇଟା ବୁଲି ଯାଇଥିଲୁଁ। ତ ଚାଲୁନ୍, ମୋର୍ ସାଙ୍ଗେ ଥରେ ପାର୍କଟେ ବୁଲିକିରି ଆସ୍ମା। ହେନ୍ତି ପାର୍କ ବେଶୀ ବଡ଼୍ ତ ନି ଥାଇ, ବାକି ଠିକ୍ ଠାକ୍ ଏ, ମାଇଣ୍ଡ ଫ୍ରେଶ୍ କରବାର୍ ଲାଗି ଭଲ୍ ଥିଲା। ଆଉ ପାର୍କର ନାଁ ହେଲା ପେଲେମ୍ବାଲମ୍ ପାର୍କ, ଡଟ୍ସିରେ ଯେନ୍ଟା ଅଛି। ତ ଇଭିନିଂ ଟାଇମ୍‌ରେ ଆମେ ଇଟା ବାହାରିଥିଲୁଁ। ଆଉ ଇଟା ଦେଖୁନ୍, ଆମେ ଇଟା ପହଞ୍ଚି ଗଲୁଁ ଡଟ୍ସିର ପେଲେମ୍ବାଲମ୍ ପାର୍କ। ଇଟା ହେଲା ତାର୍ ଏଣ୍ଟ୍ରାନ୍ସ ଗେଟ୍‌ଟା, ଯେନ୍ଟା କି ଲେଖା ହେଇଛେ ଦେଖୁନ୍ ଉପରେ, ଡଟ୍ସି ପେଲେମ୍ବାଲମ୍ ପାର୍କ। ତ ଇନେ ବହୁତ ସାରା ଲୋକ୍ ବୁଲି ଆଏସନ୍, ମେନଲି ଇଭିନିଂ ଟାଇମ୍‌ରେ ନିଜର୍ ନିଜର୍ ମାଇଣ୍ଡ ଫ୍ରେଶ୍ କରବାର୍ ଲାଗି। ଛୁଆମାନଙ୍କୁ ବି ଧରିକିରି ଆଏସନ୍ ଇନେ। ତ ଇଟା ଏଖେନ୍ ଆମେ ପସ୍ମୁ ଭିତରକେ। ଦେଖୁନ୍, ଏଟା ଭିତରର୍ ପୁରା ଜଷ୍ଟ ଗେଟ୍ ଭିତରଟା ଏ। ବହୁତ ସୁନ୍ଦର ପାର୍କଟେ ଅଛେ, ମାନେ ଲନ୍ ଟାଇପ୍‌ର ଅଛେ, ଦେଖବାର୍ ଲାଗି ଭଲ୍ ଲାଗ୍ସି। ଇଟା ମୋର୍ ସାଙ୍ଗମାନେ ଫଟୋ ସେସନ୍ ଚଲେଇଥିଲେ ସେମାନେ। ତାରପରେ ଅଛେ ଏନ୍ତା ଦେଖବାର୍ ଲାଗି, ଗଛ୍ ଗୁଛା ହେଇକି ଅଛେ। ଭଲ୍ ବସବାର୍ ଲାଗି, କଥାବାର୍ତ୍ତା ଲାଗ୍ବାର୍ ଲାଗି। ଛୋଟ୍କି ମାନେ କିଛି ବି ଖାଇବାର୍ ପିଇବାର୍ ଧରି ଆସ୍ଲେ, ବସ୍ଲେ, ଖାଇଲେ, ଗପ୍ଲେ, ଗଲେ, ଇ ଟାଇପ୍‌ର ଛୋଟିଆ ପାର୍କଟେ। ଆଉ ଗୁଟେ ସାଇଡ୍‌ରେ ଏନ୍ତା ଛୁଆମାନଙ୍କର୍ ଖେଲବାର୍ ବି ଅଛେ, ମୁଇଁ ଦେଖାବି ଆଗ୍‌କେ, ଯେନେ କି ଛୁଆମାନେ ଖେଲସନ୍, ଝୁଲା ଝୁଲି ଏନ୍ତା ସ୍ଲାଇଡର୍ ଅଛି, ଛୋଟ୍ ଛୋଟ୍ ଛୁଆମାନଙ୍କର୍ ଲାଗି ଅଛି ସେ ଜାଗାଟା। ତ ଦେଖୁନ୍, ତ ଇଟା ପାର୍କର ଏଣ୍ଡିଂ ପଏଣ୍ଟ ଏ, ଆଉ ଇ ଏଣ୍ଡିଂ ପଏଣ୍ଟ ଲାଗିକିରି ସିଆଡ଼େ ଗୁଟେ ଡ୍ୟାମ୍ ଟାଇପ୍‌ର ଅଛି, ଯେନ୍ଟା କି ମୁଇଁ ଆଉ ଦେଖିଛେଁ, ବଟ୍ ଭିଡ଼ିଓ ଆଉ ନି କରିପାରିନୁ। ଆଉ ହେଟା ବି ଦେଖବାର୍ ଲାଗି ଭଲ୍ ଲାଗଲା। ଡ୍ୟାମ୍‌ଟା କହିଲେ ପାଣି ପୁଣା ହେଇକିରି ଭର୍ତ୍ତି ହେଇକିରି ଅଛି। ତ ମୁଇଁ ଆଉ ହେଟା ନି ଦେଖେଇନ ଆପଣମାନକେ। ତ ଇଟା ସେ ଛୁଆମାନେ ଯେନେ ଖେଲୁଛନ୍ ପାର୍କଟା ଏ। ଦେଖୁନ୍, ଛୋଟ୍ ଛୋଟ୍ ଛୁଆମାନେ ତାଙ୍କର୍ ପ୍ୟାରେଣ୍ଟସ୍ ମାନଙ୍କର୍ ସାଙ୍ଗେ ଆସିକିରି ଏନ୍ଜୟ କରୁଛନ୍ ଇନେ। ଆମେ ବି କିଛି ଟାଇମ୍ ଏନ୍ଜୟ କଲୁଁ, ଫଟୋ ଫୁଟା ବି କିଛି ଆମେ ଉଠେଇଛୁଁ। ତ ମୁଇଁ କିଛିଟା ଫଟୋ ବି ଆପଣକେ ଦେଖାବାର୍ ଲାଗି ଚାହୁଁଛେଁ, ଦେଖିବେ। ଆଉ ଦେଖିବେ, ଭିଡ଼ିଓଟା ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର ଆଉ କମେଣ୍ଟ କରବେ। ଆଉ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ୍ ନାଇଁ ଭୁଲବେ। ଆଉ ସାଇଡ୍‌ରେ ଥିବା ବେଲ୍ ଆଇକନ୍‌କେ ପ୍ଲିଜ୍ ପ୍ରେସ୍ କରବେ, ଯାର୍ ଦ୍ୱାରା କି ଆପଣମାନେ ମୋର୍ ନୂଆ ନୂଆ ଭିଡ଼ିଓ ସବୁ ଦେଖିପାରବେ। ତ ଆଜିର୍ ଲାଗି ଏତ୍କି। Okay, bye.